ହ୍ୟାଲୋ ଫ୍ରେଣ୍ଡସ୍, ଆସୁନ୍ ଆପଣମାନକେ ନା ବହୁତ ବଡ଼ ଚମତ୍କାରଟେ ଦେଖାବି, ଆଉ ଭିଡ଼ିଓରେ ଲାଷ୍ଟ ତକ୍ ଲାଗି ରହିଥିବେ, କାଁ ଚମତ୍କାର ହେଇଛେ। କାଲି ତ ଆମେ ଯାଇଥିଲୁ ଶିବ ମନ୍ଦିର, ସେୟାର କରିଥିଲି ଲଙ୍ଗ ଭିଡ଼ିଓରେ, ଦେଖିପାରବେ ସେ ମନ୍ଦିରଟା। ତ ଭଗବାନ କାଣା ଚମତ୍କାର କରିଛନ୍ ଯେ କହ, ନିଜେ ପୁରା ନିଜେ ଭିଡ଼ିଓ ନି ଦେଖିଲେ ସତ୍ ନି କରିପାରନ୍। ତ କାଲିର୍ ଭିଡ଼ିଓ କିଏ କିଏ ଯଦି ଦେଖିଛନ୍, ଜାନିଛନ୍ ବୋଇଲେ ଜାନିପାରବେ। ଆମେ ଯାଇଥିଲୁ ଗୁଟେ ମନ୍ଦିରଟେ, କେନ୍ ମନ୍ଦିର ଯାଇଥିଲୁ, କାଣା ଚମତ୍କାର ହେଇଛେ ଯେ ଆପଣମାନକେ ଆଜ୍ ସେୟାର କରିଛେଁ। ଆମେ ଯାଇଥିଲୁ ସକାଲେ ମନ୍ଦିରକେ ଯାଇଥିଲୁ, କିନ୍ତୁ ଘରେ ଆସବାର୍କେ ରାତି ନା ବହୁତ ବଡ଼ ଚମତ୍କାର ହେଇଗଲା। ତ ମତେ ପୁରା ବହୁତ ଖୁସି ଲାଗଲା, ତ ଆପଣମାନକେ ହେଥିଲାଗି ସେୟାର କଲି। ତ ଏକ୍ଚୁଆଲିରେ ମାନଲେ ଦେବତା ନାହେଲେ ପଥର, ଭଗବାନ ଅରିଜିନାଲରେ ସତେ ଅଛନ୍ ଦେଖୁନ୍, ଆଉ ଆମକେ ଦେଖୁଛନ୍ ତାଙ୍କର ଆଖି। ତ ଏତ୍କି ବଡ଼ ଚମତ୍କାର ହେବା ମୁଇଁ ଭାବି ନି ଥିଲି। ତ ଯାଇଥିଲି ସେ ଜାଗାକେ, ଖୁସି ଲାଗଲା, ମାନେ ଯାଇଥିଲି ଆଉ ଏନ୍ତା କାଣା ହେଇଯିବା ବୋଲି ମୁଇଁ ଭାବି ନି ଥିଲି। ତ ଲାଗି ରହୁନ୍ ଲାଷ୍ଟ ତକ୍ ଭିଡ଼ିଓରେ, ହେଲେ ଜାନିପାରବେ। ଆଉ ଯେ ଯେ, କାଣା କହେସନ୍ କି, ଭିଡ଼ିଓ ଦେଖବେ, ପ୍ଲିଜ୍ ଟିକେ କମେଣ୍ଟରେ ଲେଖିଦେବେ ହର ହର ମହାଦେବ। ଆଉ କାଲି ହଉଛି ନୂଆ ବର୍ଷ, 2025 ଜାନୁଆରୀ 1 ତାରିଖ। ତ ଭଗବାନ ସମସ୍ତଙ୍କୁ ଭଲ୍ ଭଲ୍ ରଖିଥାଉନ୍। ତ ଦେଖୁନ୍, ସେ ଭଗବାନ ହିଁ ସାକ୍ଷାତ ବାହାରିଛନ୍ ଆଉ ଆମକେ କେନ୍ତା ଦେଖୁଛନ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ଏଇଟା ଦେଖୁନ୍, ମୁଇଁ ଯାଇଥିଲି ମନ୍ଦିର, ଏଇଟା ଯାଇଥିଲି ବ୍ରଜରାଜ ନଗର ଶିବ ମନ୍ଦିର। ତ ଦେଖୁନ୍ କେତେ ସୁନ୍ଦର ସିନ୍ ଲାଗୁଛେ। ଏଇଟା ଶିବ ଭଗବାନକେ ଦର୍ଶନ କରି କରି ଆସଲୁ। ଆମେ ଯାଇଥିଲୁ ଗଙ୍ଗା ଭୋଜି ଲାଗି, ତ ପାଖେ ଥିଲା ମନ୍ଦିରଟା। କାଲି ଅମାବାସ୍ୟା ବି ଥିଲା ବୋଲେ ଶିବ ମନ୍ଦିର ଟିକେ ଦର୍ଶନ କରି ପଲେଇ ଆସୁ କହିଲୁ। ଦେଖୁନ୍ ଭଗବାନଙ୍କର କେତେ ତିନିଟା ଆଖି କିନି ଦେଖୁନ୍। ଆଉ ଭଗବାନ ନା ସମସ୍ତକେ ଭଲ୍ ଭଲ୍ ରଖିଥାଉନ୍, ଏତ୍କି ମୁଇଁ ପ୍ରାର୍ଥନା କରସି। ଆଉ ଆଡ଼ଭାନ୍ସ ହ୍ୟାପି ନ୍ୟୁ ଇୟର୍ ମୋର୍ ସବୁ ୟୁଟ୍ୟୁବ୍ ଫ୍ୟାମିଲିକେ। ଇଟା ଦେଖୁନ୍, ସେ ମନ୍ଦିର ମୁଇଁ ଆସିଛେଁ, ଇଟା ଗଲା କାଲି ଥିଲା, ଇଟା ସୋମବାର ଥିଲା, ଉଆଁସ ଥିଲା। ତ ଇଟା ଜାଗାକେ ଜାଗା ନା ଶିବଲିଙ୍ଗ ଥିଲା, ଆଉ ନା ଆମେ ବି ଦର୍ଶନ କଲୁଁ। ଦେଖୁନ୍, ଇଟା ଶିବଲିଙ୍ଗ ଅଛେ, ଆଉ ନାଗସାପ ଯେନ୍ ରଖା ହେଇଛେ, ଲେଡ଼ିଜ୍ ମାନେ ସବୁ ଉପାସ କରିଥିଲେ। ଆଉ ଏଥିରେ ତ ଲଙ୍ଗ ଭିଡ଼ିଓ ଦେଖିଛେଁ, ଆପଣମାନେ ଦେଖି ପକାବେ। ଆଉ ଇଟା ଦେଖୁନ୍, ଆମେ ମୋର୍ ଝିଅ, ମୋର୍ ଖୁଡ଼ି ଆଉ ସମସ୍ତେ ଯାଇଥିଲୁଁ, ଦର୍ଶନ କରିକିରି ଆସ୍ଲୁଁ। ଲେଡ଼ିଜ୍ ମାନେ ଅମାବାସ୍ୟାରେ ଉପାସ କରିଥିଲେ ସୋମବାର ଦିନେ। ତ ଆପଣମାନେ ବି ଟିକେ ଦର୍ଶନ କରି ପକଉନ୍, କାଲି ନୂଆ ବର୍ଷ ଏ। ତ ସମସ୍ତଙ୍କୁ ଭଗବାନ ଭଲ୍ ଭଲ୍ ରଖିଥାଉନ୍। 2024ରେ ଯେତେ ବି ଦୁଃଖ କଷ୍ଟ ଥିଲା, 2025ରେ ଭଲ୍ ଭଲ୍ କଟୁନ୍, ଭଲ୍ ଭଲ୍ ରହୁନ୍। ତ ଭଗବାନକେ ଦର୍ଶନ କରିକିରି ଆସ୍ଲୁଁ। ଆମେ ବ୍ରଜରାଜ ନଗରନୁ ଫେର୍ ଝାରସୁଗୁଡ଼ା ଆସ୍ଲୁଁ, ରାତି ଫେର୍ ଖାନା ପିନା ବନାଲି। ତ ମୁଇଁ ରୁଟି ବନଉଥିଲି। ଏଟା ଦେଖୁନ୍, ଆମର୍ ବାବୁ ଫଟୋ ଗୁଟେ ହେଇଛେ, ସେ ଶିବ ମନ୍ଦିରଟା କେତେ ବଢ଼ିଆ ଲାଗୁଛେ, ଶିବ ଭଗବାନ। ହର ହର ମହାଦେବ କହିକିରି ଆପଣମାନେ କମେଣ୍ଟରେ ଲେଖିଦେବେ। ଆଉ ମୁଇଁ ରୁଟି ବନଉଥିଲି, ଦେଖୁନ୍ ତ ରୁଟିରେ ସେଟା ଚମତ୍କାର ହେଇଛେ। ତ ଗରିବ ଘରେ ଭଗବାନ ଆବିର୍ଭାବ ହେଇଛନ୍, ହେଥିର୍ ଲାଗି କହେସିଁ, ମାନଲେ ଦେବତା ନାହେଲେ ପଥର କହିକରି। ତ ରାତିରେ ଆଇଲୁ, ଫେର୍ ମୁଇଁ ଖାନା ପିନା ବନାଲି କିନି, ବେଲେ କିନି ରୁଟି ଏନ୍ତା ସେକୁଥିଲି। ଆଉ ନା ଆଗରୁ ଥରେ ନା ଜଗନ୍ନାଥ ଭଗବାନର ମୂର୍ତ୍ତି ବାହାରିଥିଲା, ଏଇଥର ଦେଖୁନ୍। ଆଉ ମତେ ଏଇଟା କିନି ହେନ୍ତା ମେହସୁସ୍ ହେଲା କହୁନ୍ ମତେ। ଆଉ ଶିବ ଭଗବାନର ଯେନ୍ ମଝିରେ କପାଲେ ଯେନ୍ ଆଖି ଥିସି କିନି, ଆଁଖ୍ ଥିସି, ସେଟା ଏ କହିକିରି ମତେ ଖୁସି ବି ଲାଗିଲା ଦେଖୁନ୍। ଆଉ ହେନ୍ତା ହିଁ ବନିଥିଲା। ତ ମୁଇଁ ମାନଲି ବୋଲିକିରି ନା ମତେ ଭଗବାନ, ଆଉ ହେଥିଲାଗି କହୁଛେଁ, ଆପଣମାନେ କମେଣ୍ଟ କରିଦେବେ ହର ହର ମହାଦେବ। ମୁଇଁ ଏଇଟା ରୁଟି ବନଉଛେଁ, ତରକାରୀ ଅଛେ ଦେଖୁନ୍। ଏତେ ଖୁସି ଲାଗଲା ନା, ସତେ ସକାଲେ ଦର୍ଶନ କରି ଯାଇଥିଲି, ଭଗବାନ ସନ୍ଧ୍ୟାକେ ଦେଖା ଦେଇଦେଲେ କହିକିରି। ଆଉ ଏନ୍ତା ଭଗବାନ ସମସ୍ତଙ୍କେ ଦେଖଉଛନ୍, ଚାହୁଁଛନ୍। ତ ଭଗବାନ ଦେଖବାର୍ ଲାଗି, ଜାନବାର୍ ଲାଗି ନା ମୋର୍ ନିକେ ପଲେଇ ଆସିଲେ ଆଉ ଆଖି ଦେଖୁଥିଲେ କହିକିରି। ଆଉ ମତେ ପୁରା ବହୁତ ଖୁସି ଲାଗିଲା। ଏଇଟା ଦେଖୁନ୍, ଆଉ କେନ୍ତା ହେଇଛେ ଯେ ଏଇଟା ଆପଣମାନକେ ଆକାରଟା ବତଉଛେଁ। ତ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟରେ ବତାବେ। ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଓଁ ନମଃ ଶିବାୟ, ହର ହର ମହାଦେବ, ଜୟ ଶିବ ଶମ୍ଭୁ, ସତ୍ୟମ୍ ଶିବମ୍ ସୁନ୍ଦରମ୍। ଏଇଟା ହିଁ ଲେଖା ହେଇଥିଲା ସେ ମନ୍ଦିରରେ।